Hello friend, welcome to my channel couple HK ବ୍ଲଗ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆମର୍ ପାଖେ ପୁର୍ନା ଶାଢ଼ୀ ଯେନ୍ତାଟା ବି ଥାଉ କି ପ୍ଲେନ୍‌ଟା ଥାଉ, ତ ଦେଖୁନ୍, ଇଟା ମୁଇଁ ପ୍ଲେନ୍ ଶାଢ଼ୀ ନେଇଯାଇଛେଁ। ତ ଆପଣଙ୍କର୍ ପାଖେ ପ୍ଲେନ୍ ଶାଢ଼ୀ ଥାଉ କି ପ୍ରିଣ୍ଟେଡ୍ ଶାଢ଼ୀ ଥାଉ, ସେଟାକେ କେନ୍ତା ନୂଆ ଲୁକ୍ ହିସାବେ ବନାବେ ଆଉ ଫ୍ରି ଅଫ୍ କୋଷ୍ଟରେ ବନାବେ। ତ ଆମେ ଇଟା ଫ୍ରି ଅଫ୍ କୋଷ୍ଟରେ ବନାମା, ବିନା ଖର୍ଚ୍ଚାରେ, ଆଉ କମ୍ ଦାମର ଶାଢ଼ୀକେ ବି ଆମେ ଦାମୀ ଶାଢ଼ୀ ବନେଇକରି ବ୍ୟବହାର୍ କରିପାରମା। ତ ଆପଣଙ୍କର୍ ପାଖେ ଏନ୍ତା ଶାଢ଼ୀମାନେ ଥିଲେ ଆପଣମାନେ ବେକାର୍ ନି ଭାବବେ ଆଉ ସେଟାକେ ନୂଆ ଲୁକ୍‌ରେ ବନାବେ। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ତ ଦେଖୁନ୍, ଶାଢ଼ୀକେ ଆମେ ଯେନ୍ତା ପିନ୍ଧସୁଁ, ହେନ୍ତା ହିସାବେ ଏନ୍ତା ପିନ୍ଧମା। ଆଉ ତାର୍ ପରେ ଦେଖୁନ୍, ଏନ୍ତା ଆଗ୍ ସାଇଡ୍ ଆଡ଼େ ଯେତ୍କିନୁ ଆମେ ଡିଜାଇନ୍ ବନାମା, ସେ ଜାଗାରେ ଚିହ୍ନା ଦେଇଦେମା। ତ ଦେଖୁନ୍, ଇ ଜାଗାରେ ଏନ୍ତା ଚିହ୍ନା ଦେଇଦେବେ। ଏନ୍ତା ଚିହ୍ନା ଦେଇ ସାରଲା ପରେ ଆମେ ଇଟାକେ ଦେଖୁନ୍, ଏନ୍ତା ହିସାବେ ଯେନ୍ ସାଇଡ୍ ଆଡ଼େ ଅଛେ ତଲଟା, ହେତିକା ଆମେ ଡିଜାଇନ୍ ବନାମା। ତ ଆମେ ଦେଖୁନ୍, ଇଟା ଇ ଜାଗାରେ ଏନ୍ତା ଚିହ୍ନା ଦେଇଛୁଁ। ତ ଆପଣମାନେ ଟେପ୍‌ରେ ନାପି କରି ଭି ଏନ୍ତା ଚିହ୍ନା ଦେଇପାରବେ, ଆଉ ଏନ୍ତା ପିନ୍ଧି କରି ଭି ଆପଣମାନେ ଚିହ୍ନା ଦେଇପାରବେ। ଆପଣମାନଙ୍କୁ ଯେନ୍ତା ହିସାବେ ଭଲ୍ ଲାଗ୍‌ବା, ହେନ୍ତା ହିସାବେ କରବେ। ତ ଦେଖୁନ୍, ଇଟା ମୁଇଁ ପୁର୍ନା ଲେସ୍‌ଟେ ନେଇଯାଇଛେଁ। ମୋର୍ ଗୁଟେ ଶାଢ଼ୀ ପୁର୍ନା ହେଇଯାଇଥିଲା, ତ ସେ ପୁର୍ନା ଶାଢ଼ୀରେ ଏନ୍ତା ଲେସ୍‌ଟା ବହୁତ ବଢ଼ିଆ ଥିଲା, ଏ ଡିଜାଇନ୍‌ଟା। ତ ଆପଣଙ୍କର୍ ପାଖେ ଏନ୍ତା ଆଗରୁ ଯେନ୍ ଶାଢ଼ୀମାନେ ପିନ୍ଧୁଥିବେ, ସେହି ଶାଢ଼ୀରେ ଲେସ୍ ଭଲ୍‌ଟା ଥିଲେ ସେଟାକେ ନି ଫିକ୍‌ବେ ଆଉ ରଖିଥିବେ। ତ ଦେଖୁନ୍, ଯେନ୍ ଜାଗାରେ ଚିହ୍ନା ଦେଇଛୁଁ, ସେ ଜାଗାରେ ଏନ୍ତା ରଖିକରି ଆମେ ଏଟାକେ ସିଲେଇ କର୍ମା। ଦେଖୁନ୍, ଏନ୍ତା କରି ରଖିଦେବେ ଆଉ ସିଲେଇ କରିଦେବେ। ତ ଆମେ ଏଥି କିଛି ବି ଖର୍ଚ୍ଚା ନି କରୁଁ, ଫ୍ରି ଅଫ୍ କୋଷ୍ଟରେ ବନାମା। ତ ଦେଖୁନ୍, ଏନ୍ତା କରି ଏଟାକେ ତଲ୍ ସାଇଡ୍ ଆଡ଼େ ଏନ୍ତା ସିଲେଇ କରିଦେବେ। ତ ଆମର୍ ପାଖେ ତ ପୁର୍ନା ଶାଢ଼ୀରେ ଲେସ୍ ମାନେ ଥିସି, ଆଉ ଶାଢ଼ୀ ମାନେ ଖରାପ୍ ହେଇଗଲେ ଭି ଗୁଟେ ଗୁଟେ ଲେସ୍ ବହୁତ ହି ସୁନ୍ଦର୍ ଥିସି, ମଜବୁତ୍ ଥିସି। ତ ସେ ଲେସ୍ ମାନକେ ରଖିକରି ଆମେ ଏନ୍ତା ଆଉ ଗୁଟେ ଶାଢ଼ୀରେ ଲଗେଇ ପାର୍ମା। ତ ଆମର୍ ବିନା ଖର୍ଚ୍ଚାରେ ଭି ଆମର୍ ଶାଢ଼ୀର ଡିଜାଇନ୍‌ଟା ବନି ପାର୍ବା। ଦେଖୁନ୍, ଏନ୍ତା କରି ଇଟା ଗୁଟେ ସାଇଡ୍‌ରେ ଆମେ ଏନ୍ତା ଲଗେଇଦେମା ତଲ୍ ସାଇଡ୍‌ଟା। ଆଉ ତାର୍ ପରେ ଆମେ ଯେନ୍ ଆଞ୍ଚଲ୍ ଥିସି, ସେ ସାଇଡ୍ ଆଡ଼େ ଦେଖୁନ୍, ଏନ୍ତା ମୁଡ଼ି କରି ସିଲେଇ କରିଦେମା। ତ ଏନ୍ତା କରି ମୁଡ଼ି କରି ଆମେ ସିଲେଇ କରିଦେମା ଆଉ ଆଞ୍ଚଲ୍‌ର ଲାଷ୍ଟ ତକ୍ ଆମେ ସିଲେଇ କର୍ମା ଆଉ ଫେର୍ ସେ ଜାଗାରେ ଆମେ ମୁଡ଼ମା। ତ ଦେଖୁନ୍, ଇ ଜାଗାକେ ଆମେ ସିଲେଇ କରିଦେମା। ତ ଆମେ ଲାଷ୍ଟ ଆଡ଼େ ସିଲେଇ କରିଦେଲା, ତାର୍ ପରେ ଦେଖୁନ୍, ଏନ୍ତା କରି ଏଟାକେ ମୁଡ଼ି ଦେବେ। ତ ଦେଖୁନ୍, ଇ ଜାଗାରେ ଭଲ୍ ହିସାବେ ଲେସ୍‌କେ ଲଗାବେ। ଦେଖୁନ୍, ଏଟା ମୁଇଁ କେନ୍ତା ହିସାବେ ଏଟାକେ ମୁଡ଼ୁଛେଁ। ତ ଏନ୍ତା କରି ଏଟାକେ ଏନେ ଏନ୍ତା ଧରିଦେବେ ଆଉ ଏଟାକେ ଇଦି ସିଧା କରିଦେବେ। ଆଉ ଏଟା ସିଲେଇ କରିଦେବେ। ତ ଏନ୍ତା କରି ଆମେ ଯେନ୍ ଉପର୍ ସାଇଡ୍ ଆଡ଼େ ଥିସି, ସେଟା ଆମେ ଏନ୍ତା କରି ସିଲାତେଲ୍ ଯିମା। ତ ତଲ୍ ସାଇଡ୍‌ର ସିଲେଇ ହେଇକରି ଆଞ୍ଚଲ୍ ସାଇଡ୍‌ରେ ଗୁଟେ ସାଇଡ୍ ସିଲେଇ ଦେଲା, ତାର୍ ପରେ ଉପର୍ ସାଇଡ୍‌ରେ ଭି ଏନ୍ତା ସିଲେଇ କରିଦେମା। ତ ଦେଖୁନ୍, ଏଟା ସିଲେଇ କରିଦେଲି ଉପର୍ ସାଇଡ୍‌ରେ। ତାର୍ ପରେ ଆମେ ଏନ୍ତା କରି ସିଧା କରିଦେମା ଆଉ ଏଟାକେ ସିଲେଇ କରିଦେମା। ବହୁତ ହି ଇଜିଲି ଏନ୍ତା ବନେଇ ହେଇଯାଏସି, ଆପଣମାନେ ସିଲେଇ ନି ଶିଖିଥିଲେ ଭି ଇଟା ସିଲେଇ କରିପାରବେ। ଆଉ ଆପଣଙ୍କର୍ ପାଖେ ସିଲେଇ ମସିନ୍ ନି ଥିଲେ ବି ହାତେ ବି ଏନ୍ତା ଷ୍ଟିଚ୍ କରବେ। ତ ଦେଖୁନ୍, ତାର୍ ପରେ ଏନ୍ତା କିନ୍ଦ୍ରେଇ କରି ଇଟାକେ ଏନ୍ତା ଭିତର୍ ସାଇଡ଼୍ରେ ସିଲେଇ କରିଦେମା। ତଲ୍ଟା ସବୁଆଡ଼େ ସିଲେଇ କରି ସାରଲା ପରେ ଆମେ ଭିତର୍ ସାଇଡ଼୍ଟାକେ ବି ଏନ୍ତା କରି ସିଲାମା। ତ ଏନ୍ତା କରି ସିଲାତେଲ୍ ଆମେ ଆଁଚଲ୍ ସାଇଡ଼୍ ଆଡ଼କେ ନେମା। ତ ଦେଖୁନ୍, ଏନ୍ତା ଧୀରେ ଧୀରେ କରି ଆଁଚଲ୍ ନିକେ ଆମେ ଏନ୍ତା ସିଲାତେଲ୍ ନେମା। ଆଉ ଯେନ୍ ଜାଗାରେ ଦେଖୁନ୍ ଏନ୍ତା ମୁଡ଼ିଛୁଁ, ସେ ଜାଗାରେ କେନ୍ତା ସିଲେଇ କର୍ମା। ଦେଖୁନ୍, ଏନ୍ତା କିନ୍ଦ୍ରେଇ ଦେବେ ଆଉ ଇଟାକେ ଏନ୍ତା ସିଲେଇ କରିଦେବେ। ତ ତାର୍ ଡିଜାଇନଟା ବହୁତ ହି ବଢ଼ିଆ ସେପ୍ ହେଇକରି ଆସ୍ବା। ତାର୍ ପରେ ଫେର୍ ଇଆଡ଼କେ ଆନି ଆସ୍ବେ ଆଉ ଫେର୍ ଏନ୍ତା କିନ୍ଦ୍ରେଇ ଦେବେ ଆଉ ଇଟାକେ ସିଲେଇ କରିଦେବେ। ଦେଖୁନ୍, ଏନ୍ତା କରି ଇଟାକେ ସିଲେଇ କରିତେଲ୍ ଯିମା। ତ ଫ୍ରେଣ୍ଡମାନେ, ମୋର୍ ଇ ଆଇଡ଼ିଆଟା ଆପଣମାନଙ୍କୁ ଭଲ୍ ଲାଗଲେ କମେଣ୍ଟ ସେକ୍ସନରେ ବତାବେ, ଆଉ ଭଲ୍ ଲାଗଲେ ଲାଇକ୍ଟେ ବି କରିଦେବେ। ତ ଦେଖୁନ୍, ଆଉ ଗୁଟେ ସାଇଡ଼୍ରେ ବି ଏନ୍ତା ହିସାବେ ସେଟା ଯେନ୍ତା ସିଲାଲା ହେନ୍ତା ହିଁ ଇଟା ସିଲେଇ କରିଦେମା। ତ ଇ ଜାଗାରେ ଭଲ୍ ହିସାବେ ସିଲାବେ ହେଲେ ବହୁତ ହି ସୁନ୍ଦର ଦିଶବା ଲେସ୍ଟା। ଆଉ ଇ ଜାଗାରେ ଭଲ୍ ନି ସିଲାଲେ ଭଲ୍ ଦେଖା ନି ଯାଏ। ତ ଏନ୍ତା ଜାଗାରେ ଆମେ ଭଲ୍ସେ ସିଲେଇ କର୍ମା। ଏନ୍ତା ପୁରା ଫିନିସିଂ ହିସାବେ ସିଲେଇ କରିଦେବେ। ତାରପରେ ଦେଖୁନ୍, ଏନ୍ତା କିନ୍ଦ୍ରେଇ ଦେବେ ଆଉ ଫେର୍ ଆମେ ଏଟା ଏନ୍ତା ତଲ୍ ସାଇଡ଼୍ରଟାକେ ବି ଏନ୍ତା ଭିତରେକା ସିଲାତେଲ୍ ଯିମା। ଏନ୍ତା କରି ଯେତ୍କି ଆମର୍ ଅଛେ, ଲାଷ୍ଟ ତକ୍ ଆମେ ଏଟାକେ ସିଲେଇ କରିଦେମା। ଆଉ ତାରପରେ ଏନ୍ତା କିନ୍ଦ୍ରେଇ କରି ଇ ଜାଗାରେ ବି ଏନ୍ତା ସିଧା ସିଲେଇ କରିଦେବେ। ଆଉ ତାରପରେ ସୂତାକେ କାଟିଦେବେ। ତ ଦେଖୁନ୍, ଆପଣମାନଙ୍କୁ ଦେଖେଇ ଦଉଛେଁ, ଏନ୍ତା ହିସାବେ ଇଟା ସିଲେଇ କରାହେଇଛେ। ତ ଫ୍ରେଣ୍ଡମାନେ ଦେଖୁନ୍, ଯେନ୍ଟା କି ଆମର୍ ପୁରୁନା ଶାଢ଼ୀ ଥିସି ଆଉ ଶାଢ଼ୀଟା ଭଲ୍ ଥିସି କେନ୍ଟା ଆଉ କେନ୍ ଶାଢ଼ୀର ଲେସ୍ଟା ଭଲ୍ ଥିସି, ତ ଆମେ ସେଟାକେ ଏନ୍ତା ହିସାବେ ଡିଜାଇନର୍ ଶାଢ଼ୀ ଆମେ ବନେଇ କରି ପିନ୍ଧି ପାର୍ମା। ତ ଦେଖୁନ୍, ଲେସ୍ଟା ବି ପୁରୁନାଟା ଆଉ ଶାଢ଼ୀଟା ବି ପୁରୁନାଟା। ତ ଇଟା ଯିଏ ବି ଦେଖିଲେ କହି ନି ପାରନ୍ କି ପୁରୁନା ଶାଢ଼ୀ ଏ, ମାନେ ନୂଆ ଶାଢ଼ୀ ଗୁଟେ କିଣି ଆନଲା ଭଲିଆ ଦେଖାଯାଉଛେ। I Hope A idea ଆପଣମାନଙ୍କୁ ଭଲ୍ ଲାଗିଥିବା।